ସୋ ହେ ଗାଇଜ୍, ମୁଇଁ ବାଦଲ ୱେଲକମ୍ କରୁଛେଁ ବହୁତ ଦିନ ପରେ ଗୋଟେ ନୂଆ ମିନି ବାଲା ଭ୍ଲଗ୍ ନ। ଆପଣ ମାନେ ତ ଜାନଛ, ବହୁତ ଦିନ ହେଲା ଭିଡିଓ ମାନେ ଅପଲୋଡ ନି କରୁଥି ନା ମୁଇଁ। ତାର ମେନ୍ ରିଜନ ହଉଛେ ଗାଇଜ୍, କେତେ ଦିନ ବର୍ଷା ହେଲା, ସେ ବର୍ଷା ନ ମୋବାଇଲ ମାନେ ଭିଜି କରି କାମ ନି ଦଉଥି ନା ଭଲସେ। ଆଉ ୟୁଟ୍ୟୁବ ରେ କେତେଟା କପିରାଇଟ କ୍ଲେମ ମାନେ ବି ଆସିଥିଲା, ତ ହେଥିର କାଜେ ଭିଡିଓ ମାନେ ଭଲସେ ଅପଲୋଡ ନି କରି ପାରଥି ନା। ସୋ ଫାଇନାଲି ଏବେ ସେ ସବୁ ସଲଭ ହେଇଗଲା ନା, ବାକି ଏବେ ଭିଡିଓ ମାନେ ରେଗୁଲାର ଆସବା ନା। ଆଉ ଇଟା ଆଜି ମୋର ଅଟଲ ଭାଇ ଆର୍ ମୁଇଁ ଯାଉଛୁଁ କର୍ଲାପାଟ ନାନୀ ଘରକି। ବାକି କେଁ କରି ଯାଉଛନ୍ ଭାବୁଥିବ, ଭିଡିଓ ନ ଲାଗି ରହିଥିବ, ଆରାମ ସେ ଜାନିଯିବ। ବାକି ଆମେ ସକାଳ କିଛି ବି ନି ଖାଇ କରି ବାହାରିଥିସୁଁ ବେଲେ ଆମେ ପହେଲା ପଲେଇ ଆସୁଁ ରାମପୁର ର ଗୋଟେ ଟିଫିନ ଦୁକାନ ନ। ଦେନ୍ ନାସ୍ତା ପତର କରିକିନା ଆମେ ବାହାରି ପଡସୁଁ ନାନୀ ଘର ଯିବା କାଜେ। ବାକି ଆମେ ଘରୁନ ବାହାରଲା ବେଲେ ବଢିଆ ଥିଲୁ, ବାକି ଯେତେବେଲେ ଆମେ ପହଞ୍ଚିସୁଁ କର୍ଲାପାଟ ଏରିଆ ନ, ସେତେବେଲେ ଆମକେ ବାହାରି ଯିସି ନାକ ବାଟେ ଲହୁଣୀ। ହଁ ୟାର, ସିରିୟସଲି, ଏ ଏରିଆ ଯେନ୍ତା ଆସଲୁ ହେନ୍ତା ପୁରା ଥଣ୍ଡା ହେଇଗଲା ପୁରା ଆମକେ। ଆଉ ଯେନ୍ତା ଆମେ ନାନୀ ଘରେ ପହଞ୍ଚୁ, ନାନୀ ତ ଆମକେ ଦେଖିକି ପୁରା ଖୁସି ହେଇଗଲା। ଆଉ ନାନୀ ଘରେ ପହଞ୍ଚି କରି ନାନୀ ଘରେ ଟିକେ ଟାଇମ ରହିକରି ନାନୀ ଆଉ ମୁଇଁ ଗୋଟେ ବାଇକ୍ ନ, ଅଟଲ ଭାଇ ଆଉ ସାର୍ ଗୋଟେ ବାଇକ୍ ନ ମିଶିକରି ବାହାରି ପଡସୁଁ ଆମର ଗାଁ ଯିବା କାଜେ। ବାଟେ ନ ଆସିଥିଲା ଆର୍ ସିଙ୍ଗାରୀ ମଝି ନ ଗାଡ଼ି ଗୋଟେ ଫୁଲ ଗଛର ସବୁ ଚାରା ମାନେ ନେଇକରି ଯାଉଥିଲା। ଆଉ ଅଟଲ ଭାଇ ଯେତେବେଲେ ଗୋଟେ ମାଗବାକେ ଯାଉଥିଲା, ସେତେବେଲେ ସେ ଗାଡ଼ି ଘର ପୁରା ମନା କରିଦେଲା। ଆଉ ବର୍ତ୍ତମାନ ଆମେ ଅଛୁ ଏବେ କଲମପୁର ବ୍ଲକ ଏରିଆ ନ। ଆଉ ଏଇ ବ୍ଲକ ର ନାନୀର କିଛି କାମ ଥିସି, ସେ କାଜେ ନାନୀକେ ଆମେ କର୍ଲାପାଟ ଯାଇକରି ଆନି ଦେଇଥିଲୁ। ପରେ ନାନୀର କାମ ସରଲା ପରେ ଆମେ ପଲେଇ ଆସୁ କଲମପୁର ଛକ ନ। ସେ ଟାଇମ ନ ଯେସନ୍ ଆମର ଘରର ପ୍ୟାରୀ ସି ଜାନ, ଯେନ୍ଟା କି ମୋର ସାନ ବହେନ, କଲେଜ ଛୁଟି ହେଲା ପରେ ସେ ବି ଛକ ବାଟେ ଆସିଥିସି। ଆଉ ନାନୀକେ ଦେଖଲା ପରେ ସେ ବି ପୁରା ଖୁସି ହେଇଥିଲା। ଆଉ ଏବାଟେ ଆମର ସାନଟାର ହରକତ ଟିକେ ଦେଖ, ସେ ଅଲଗା କେ ଲୋକର ବାଇକ୍ ଗୋଟେ ବସି ଦେଲା ଆଉ ଇଆଡ଼େ ଫଟୋ କରି ମାଗୁଥିଲା ଆଉ ଖୁସ କରିବାର ଦେଖୁଥିଲା, କାଲେ ସେ ଲୋକ ପଲେଇ ଆଇବା କି ବୋଲି କହି। ସବୁ କଥାବାର୍ତ୍ତା ହେଇକରି ଘରର କାଜେ କାଣା କାଣା ମାନେ କିଣି କରି ଆମେ ପଲେଇ ଆସୁ ଘରେ। ଆଉ ଘରେ ଆସିକରି ଖାନା ପିନା କରି ପକାସୁଁ। ଆଉ ହଁ ଗାଇଜ୍, ରାତି ପାଇଲେ ବାହୁଡ଼ା ଯାତ୍ରା ଅଛି। ଆଉ ଆମର ଗାଁ ନ ବି ରଥଯାତ୍ରା ହେସି। ଆଉ ପାଖେ ତୋର ଯେତେ ବି ସାଙ୍ଗମାନେ ଭିଡିଓ ଦେଖୁଛ, ସବକେ ଅନୁରୋଧ କି ଆମର ଗାଁ ରଥଯାତ୍ରା ଦେଖି ଆଇବ। ସେନ ମିଶମା ଆର୍ ବହୁତ ସାରା ମଜା ମସ୍ତି କରମା। ବାକି ଆଜିର କାଜେ ଏତକି ହିଁ। ଜୟ ଜଗନ୍ନାଥ।